3000 ଲେଖା ଭତ୍ତା ନେବ ବୋଲି କରି ମତେ କାଏଁ ଲାଗି ଠକଲ ବେ? ମୋର୍ ବୁଆ ଯଦି 3000 ପାଇଥିତା, ମୁଇଁ କେଡେ ଆରାମ ସେ ଗାଡ଼ି ଧରିକିରି ବାର ରାଏଜ ବୁଲିଥିତି। ଏ ସରପଞ୍ଚ, ମତେ 3000 ଦେବେ। ନାଇଁ ହେଲେ କାହାକେ ଆମେ ଛାଡୁ ନାଇଁ। ଓଡ଼ିଶାର ଭାଗ୍ୟ ବିଧାତା ଓ ତମେ, ତମକୁ ଜୁହାର କରୁଛେଁ, ଆମକୁ ଦିଅ ଭତ୍ତା। ଆରେ ମୁଇଁ ସରପଞ୍ଚ ହେଇଛେ ବୋଲି କାଣା ଘରୁ ଭତ୍ତା ଦେମି କାଏଁ ବାବୁ, କହ ତ? ତମର ଇ ସରପଞ୍ଚ ମାନଙ୍କର ବେଶୀ ଭୁଲ ବୋ। ନେତା ମନ୍ତ୍ରୀ ମାନେ କହି ଦଉଛନ୍, ତମେ କେନ୍ତା କରି ତାକୁ କିଛି ନାଇଁ କହବାର୍? ମୁଇଁ ୱାର୍ଡ ମେମ୍ବର କହିଲି ଯେ ମୋର୍ କଥା କେ ଖାତିର କେହି ନାଇଁ କଲେ ହୋ। ଏ ବାଘଧରେ ରେ, ମତେ 3000 ଦିଅ ରେ ବାଘଧରେ। ଯଦି 3000 ନି ଦେଲ, ତମର ଅଫିସ ଭାଙ୍ଗମୁ। 80 ବର୍ଷରୁ ଅଧିକ ବୟସ୍କ ଲୋକଙ୍କୁ ମିଳିବ 3500 ଟଙ୍କା ଭତ୍ତା। ଆର୍ ନି ହୁଏ ନ ବଞ୍ଚି, ବଞ୍ଚିଥିଲେ ତ 3500 ଟଙ୍କା ଭତ୍ତା ନେବୁ। ଇମାନେ ମଲା ପରେ ଯୋଜନା ମାନ କରବେ। ଲୋକମାନେ ଭୋଟ ସଇଲା ପରେ ଖାଲି ପଏସା ପଏସା ହଉଛନ୍। କେନୁ ଦେବେ କହ ତ? ଧାନ ବିକି କରି ଦେବେ, ଆର୍ କେନୁ ଦେବେ? ବିଚରେ ଧାନ ବିକିଲେ ଯାଇକିରି ବୁଢା ବୁଢୀ ମାନକୁ ଭତ୍ତା ଦେଉଛନ୍। ଆସ, ମୋର୍ ଘରେ ହଲିଆ ରହେବ, 3000 ଲେଖା ମାସକୁ। ଓହୋ, ଯେନ୍ 1000 ଟଙ୍କା ମୋର୍ ବୁଆ ଭତ୍ତା ପାଉଛେ, ସେଟା ତ ସରି ଯାଉଛେ। 3000 ପାଏତା ବଲେ ଏସ୍ କରତି ବୋଲୁଛେଁ। ଇ ସରକାର କେତେ ଯୋଜନା କରିଛନ୍, ହେଲେ ଆମର୍ ମଦୁଆ ମାନକୁ ମଦୁଆ ଭତ୍ତା ଦେତେ କି ନି? ଆହୁରି ପିଇମି ବୋଲୁଛୁ। ଆଗ ତମେ ମରିଯ, ଭତ୍ତା ପାଇମି ଗୋ ମୁଇଁ। ଏ ବା, ସରକାର ଭତ୍ତା ଯୋଜନା ମାନ କଲା ଯେ, ତୁଇ ମତେ ମରିଯା ବୋଲଛୁ, ତୁଇ ମୋର୍ ମାଝି ଆଉ କି ନୁହେଁ ରେ? ନାଇଁ ମଲେ ତମକୁ ଦେଖ ତ ବିଷ ଦେଇକିରି ମାରମି। ଇ ହେ ବା, ମାଝି ମତେ ବିଷ ଦେଇକିରି ମାରିଦେମି ବୋଲୁଛେ। ହରେ, ତୋର୍ ଲାଗି କାଏଁ? ଇ ଭତ୍ତାଟା ତୋର୍ ଲାଗି ବଡ଼େ। ତୁଇ ମରିଯା, ମୁଇଁ 3000 ପାଇମି। ମୁଇଁ ଯଦି ମରିଗଲି, ଆର୍ ଯଦି ନାଇଁ ପାଇଲୁ ତୁଇ, କେନ୍ତା କରବୁ କହ ତ? ଆର୍ ଗୁଟେ ଘଏତା କରମି। ଏ ଦଦା, ବଡ଼ ଘଟଣାଟେ ଘଟିଗଲା ବୋ। ହା ଦେ ଦେଖ ନ କେନ୍ତା ହେଇଛେ ଯେ। ମେଘଙ୍କର ବିକଳ। ବହୁତ ଜଲଦି ପୃଥିବୀ ମନୁଷ୍ୟ ଶୂନ୍ୟ ହେଇଯିବା, ଜାନଲୁ କି ନି? କାହାର ଲାଗି ଜାନିଛୁ? ଇ ତାକର ଲାଗି ଦେ। ଇ କୀର୍ତ୍ତନଟା କରୁଛନ୍ ଭାଲୁବସା କୀର୍ତ୍ତନ ପାର୍ଟି। ଇମାନେ ଏନ୍ତା କୀର୍ତ୍ତନ କରୁଛନ୍ ନା କାଁ, ଧୋତି ପିନ୍ଧା ଲୋକକେ ଚଡ଼ି ପିନ୍ଧେଇ ଦଉଛନ୍। ବଢିଆ ନାଚୁଛନ୍ ତ ବୋ ଦଦା। ବାଙ୍ଗରୁ ବୁଠିକେ ସବୁ ଭଲ୍ ଲାଗୁଛେ। ଇମାନେ ମହାପ୍ରଭୁକେ ମହାପ୍ରଭୁ ବୋଲିକିରି ଆର୍ ରଖିଛନ୍ କାଏଁ? ଦେଖ ତ ଭିଡିଓ। ଆପଣମାନେ ସତେ ଯଦି ଭଗବାନଙ୍କର ଭକ୍ତ ଆନ୍, ତ ଭିଡିଓକେ ଲାଇକ୍ କରିଦଉନ୍, ଜୟ ମା ସମଲେଇ କମେଣ୍ଟରେ ଲେଖୁନ୍। ଅଟା ଢୁଲର କାଏଁ ଶବଦ ସାଙ୍ଗ। ଏ ଦଦା, ଭାସ୍କର ନ୍ୟୁଜ କେନ୍ତା ଭକୁଆ ବନଉଛେ ଆମର୍ ଗାଁ ଲୋକମାନକୁ ଦେଖ ତ। ହେତ ବୋ, ଭାସ୍କର ନ୍ୟୁଜ ତ ବଢିଆ ନ୍ୟୁଜ ବନାସି। ଦେଖ ତ, 17 ଲାଖ ଉପରେ ସବସ୍କ୍ରାଇବର। କାଏଁ କେନ୍ଧାର ନ୍ୟୁଜ ବନାସି ବୋ ଦଦା, ଲୋକକୁ ଖାଲି ଠକୁଛେ ଦେଖ। ଏବେ ଖାଲି କୁମ୍ଭୀର କୁମ୍ଭୀର ହେଉଛି ଭାସ୍କର ନ୍ୟୁଜ। ହଁ ଦର୍ଶକ ବନ୍ଧୁ, ଯେତେବେଳେ ଦେଖିବ ଖାଲି ମିଛ ଖବର ପ୍ରସାରଣ କରୁଛି ନ୍ୟୁଜ। କୁମ୍ଭୀର ଥିବା ମହାନଦୀରେ ଏବଂ ଝାଡ଼ା ବସିଥିଲି, ପଛରୁ ବାହାରିଲା କୁମ୍ଭୀର। କେତେ ମିଛ ଆଜ୍ଞା! ପଛରେ ଇଏ ଝାଡ଼ା ବସିଥିଲା। ଦେଖନ୍ତୁ ଥମ୍ବନେଲରେ କେମିତି ଫଟୋ, ଝାଡ଼ା ବସିଛି, ପଛରୁ କୁମ୍ଭୀର ବାହାରିଲା। ଭାସ୍କର ନ୍ୟୁଜ କ୍ୟାମେରା ଧରି ବସିଥିଲା। ହେତକି ନାଇଁ ଠକବାର, ଫେର୍ ପରେ ଅଣ୍ଡା ଦେଲାନ। ଫେର୍ କୁମ୍ଭୀର ମରିଗଲାନ ବୋଲୁଥିଲା। ଦେଖୁଛୁ କି ନି କେନ୍ତା ଖବର ମାନ ଭାସ୍କର ନ୍ୟୁଜ ଛାଡୁଛେ ଯେ। ଆକ୍ଚୁଆଲି କୀର୍ତ୍ତନଟା କୀର୍ତ୍ତନ ବାଗି କଲେ ଦେଖଲା ଲୋକକୁ ମଜା ଲାଗବା। ଇଟା କୀର୍ତ୍ତନ ନୁହେଁ ହୋ ଆଜ୍ଞା ଯେ ମଜା ଲାଗବା। ଇଟା ହଉଛେ ଭାସ୍କର ନ୍ୟୁଜ। ପୁରା ହସି ହସି ଗରଗଡ଼ି ଯିବ। 5000 ଟଙ୍କିଆ ଲୋକ କଥା ହେଲା ବେଲେ 250 ଟଙ୍କା ଲୋକ ମୁଢ଼ି ଖାଇ ପଡୁଛି। ଆମେ 250 ଟଙ୍କିଆ ଲୋକ, କଥା କାଣା କହୁଛ ହୋ? କହୁ କହୁ, ହେତାର କଥା ଛାଡ଼ି ଆଡ଼େ ଦେଖ। ନିଜେ ମାର୍ ଲଢ଼ି ଯାଉଛନ୍, ଆର୍ ଇମାନେ ଆମକୁ କାଣା ଶିକ୍ଷା ଦେବେ? ଚଲ ଘୁଚ ରେ। ଆକ୍ଚୁଆଲି କୀର୍ତ୍ତନଟା କୀର୍ତ୍ତନ ବାଗି କଲେ ଦେଖଲା ଲୋକକୁ ମଜା ଲାଗବା। କୀର୍ତ୍ତନରେ ମାରଧର ଲାଗଲେ ଦେଖଲା ଲୋକକୁ ମଜା ଲାଗବା। ବଢିଆ, ବଢିଆ ତମେ କହୁଛ, କମେଡି କାଏଁ? ପୁରା ତମର ମୁଡୁ ତଲେ ପଡୁଛେ। ହଏ ହୋ, ଆମେ ନ୍ୟୁଜ ଦେଖମୁ। ଯେନ୍ ଆଡ଼େ ଦେଖବୁ ଖାଲି କୁମ୍ଭୀର ନ୍ୟୁଜ ମାନ ଭାଇରାଲ ହଉଛେ ଦଦା। ପୁହେ ସବୁ ଖାଇଦେଲେ ବୋ, ଯେତେବେଲେ ଦେଖବୁ ଖାଲି ଠକଲେ। ହଁ ବୋ ଦଦା, ଇମାନେ ଠକୁଛନ୍। ହେଥିର୍ ଲାଗି ଭାସ୍କର ନ୍ୟୁଜକେ ଗୁଲାଜାମ ସାଙ୍ଗେ କୁକୁର ଗୁହ ଗୁଲେଇକିରି ଦିଆଯାଉ। ତାର ସାଙ୍ଗେ କୁମ୍ଭୀର ପାଡ଼ ବି ଭାସ୍କର ନ୍ୟୁଜକେ ଦିଆଯାଉ।